ଆମର ପିଲାମାନେ କେନ୍ତା ଏନ୍ଜୟ କରୁଛନ୍ ଦେଖିପାରୁଥିବେ, ପୁରା ଫୁଲ୍ ଏନ୍ଜୟ। ଓହୋ, ପୁରା ଷ୍ଟଣ୍ଟ ବାଲି ସବୁ। Hi friend, welcome to back. ମୁଇଁ ରାଜେଶ, ରାଜେଶ ଭ୍ଲଗ୍‌କେ ଆପଣଙ୍କୁ ଫେର୍ ଥରେ ସ୍ୱାଗତ। ଆଜ୍ ଆମେ ଯାଉଛୁଁ, କେନ୍କି ଯାଉଛୁଁ ପିଲେ? ନଲିଚୁଆଁ ଗିରି ଗୋବର୍ଦ୍ଧନ। ନଲିଚୁଆଁ ଗିରି ଗୋବର୍ଦ୍ଧନ ପାହାଡ଼ ଉପରେ। ଏଇଟା ଆମର ନୂଆ ଗ୍ୟାଙ୍ଗ। ଆଉ ବାଟେ ମୁଢ଼ି ମିକ୍ସଚର ଖାଇମୁ, ଉପରକେ ଚଢ଼ମୁ। ଏଇଟା ମୁଢ଼ି ମିକ୍ସଚର ସବୁ ଧରିଛୁ, ସେନ୍କେ ଯାଇକରି ଖାଇମୁ। ତ ଚାଲ ସେନ୍କେ ଯିମା, ସେନ୍ ଦେଖମା କାଣା ସିନ୍ ସିନାରୀ ଅଛି, ଆଉ ଟିକେ ଏନ୍ଜୟ କର୍ମା। ତ ଚାଲ, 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 ଚାଲ। Let's go. ହାଏ ଦୋସ୍ତ। ଇନୁ ଆମେ ବାଲ୍ୟର ଫଟୋ ଏଇଟା ପଡ଼ିଛି। ତ ଭାଇମାନେ, ଆମେ ପଲେଇ ଆଇଲୁନ। ଇଟା କେନ୍ ଜାଗା ବୋଲସନ୍ ହୋ? ଗିରି ଗୋବର୍ଦ୍ଧନ, ଗିରି ଗୋବର୍ଦ୍ଧନ। ଗିରି ଗୋବର୍ଦ୍ଧନ, ଗିରି ଗୋବର୍ଦ୍ଧନର ପାସ୍କେ ପଲେଇ ଆଇଲୁନ। ଇଟା ଆଉ ବି ଲୋକ୍ ଆସିଛନ୍, ଯୁଡ଼େ ବାଇକ୍ ଅଛେ। ଆମେ ଯାଉଛୁଁ ଇଟା ଚାଲତେ, ଦେଖିପାରୁଥିବେ ସେ ଉପରକେ ଯିମା। ଆଉ କେନ୍ତା ଅଛ ସବୁ ଭାଇମାନେ? ସବୁ ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ତୁମେ ବି ଭଲସେ ଥା ସଭେ। ଆଉ ଇଟା ଆମର୍ ଗ୍ୟାଙ୍ଗ ଯାଉଛନ୍, ଦେଖ, ଇଟା ଆମର୍ ଗ୍ୟାଙ୍ଗ ଯାଉଛନ୍। ତ ଭାଇମାନେ, ଭିଡ଼ିଓ ତ ନାଇଁ ଆସୁଥାଇ, ଗୁଟେ ଅସୁବିଧା ହେଇଗଲା। କର କିଛି ନାଇଁ, ଡେଲି ଭିଡ଼ିଓ ଆସ୍ବା। ଡେଲି ବେଲେ ହେନ୍ତା ହପ୍ତାକ ଯୁଡ଼େ ହେନ୍ତା ଭଲ୍ ଜାଗା ମାନକୁ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରମି। ଆଉ କାଣା କହେମି ଭାଇମାନେ, ସେନ୍କେ ଯିମୁ, ଦେଖମା କାଣା ଅଛେ, କେନ୍ତା ଅଛେ। ଚାଲତେଲ୍ ଚାଲତେଲ୍ ଯାଉଛେଁ। ଏଇଟା ଦେଖିପାରୁଥିବେ ମୋର୍ ପଛଆଡ଼େ ସବୁ ଜଙ୍ଗଲ। କେତେ ଉପରକେ ମୁଇଁ ଚଢ଼ିଲିନ ଯେ, ସେଟା ପୁରା ତଲେ। ନା ଚଢ଼େବୁ। ତ ଏନ୍କେ ପହଞ୍ଚିଲୁ କି ଭାଇମାନେ, ବର୍ଷା ଆରମ୍ଭ ହେଇଗଲାନ। ବର୍ଷା ଦିଶୁଛେ କି ନି କ୍ୟାମେରା ଥି କହି ନା ପାରେ। ବାକି ବର୍ଷା ହେଲାନ। ତ ଆମେ ଅଧା ବାଟ ପଲେଇ ଆସ୍ଲୁନ, ଦେଖିପାରୁଥିବେ, ଆଉ ଅଧା ଅଛେ। ତ ବର୍ଷା ବି ଫୁଲ୍ ହେଲାନ, ଏଇଟା ଦେଖିପାରୁଥିବେ, ଦିଶୁଛେ ବେଲେ। କିଛି କଥା ନାଇଁ ଭାଇ, ଭିଡ଼ିଓ କଣ୍ଟିନ୍ୟୁ ରହେବା। ପାଏନ୍ ବର୍ଷିଲେ ବି କେନ୍ ଜାଗାକେ ପଲେଇ ଆସ୍ଲୁନ, ଲୁକି ବି ରହେଲେ ଭିଡ଼ିଓ ବନାମା ଆଉ ଭାଇମାନକୁ ଦେଖାମା ସିଓର। ଦେଖ ତ ଭାଇମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଭାଇ। ତ ଦେଖିପାରୁଥିବେ ପୁରା ବର୍ଷା ଏଇଟା ଜନା ପଡ଼ି ବସଲାନ। ଓ ଆମେ ଯାଉଛୁଁ। ଛତା ଛୁତି ସବୁ ଧରିକିରି ଆସିଛନ୍ ପିଲାମାନେ। ସେ ହେଟା ଗଲେନ, ମୁଇଁ ତାକର୍ ପଛାଡ଼େ ପଛାଡ଼େ ଯାଉଛେଁ ଏଇଟା। ତ ଚାଲ ଦେଖମା କାଣା ଅଛେ, କେନ୍ତା ଅଛେ ସେନୁ ଯେ। ଓ ଇଟା ତ ପୁରା ଜଙ୍ଗଲ ହେ, ମୋର୍ ପଛାଡ଼େ ଦେଖିପାରୁଥିବେ, ପୁରା ଜଙ୍ଗଲ ହେ, ପୁରା ସନ୍ନାଟା ଜଙ୍ଗଲ। ଇହାଦେ ଲୋକ୍ ବାକ୍ ଇନକେ ନା ଆସନ୍। ସେ ଗିରି ଗୋବର୍ଦ୍ଧନ ପୂଜା ହେସି। ଆମର୍ ଗାଁରେ କାଲି ପୂଜା, ମଝା ଦିନ ପୂଜା ହେସି ବାଗିର୍ ଲାଗୁଛେ। ମଝା କି ବୋଧେ ଲାଷ୍ଟ ହେନ୍ତା ପଡ଼୍ସି। ଆଉ ଇନୁ ବହୁତ ଲୋକ୍ ପୁରା ଜମସନ୍। ଆପଣମାନେ ବି ଆସବେ ଯଦି ନାଇଁ ଦେଖି ଇ ଜାଗା। ଏଟା ଦେଖିପାରୁଥିବେ ଭାଇମାନେ, କେତେ ଉପରେ ଆମେ ଅଛୁଁ ଇଟା। ଆଉ ଏଟା ହେଟା ତଲେ। ହେଟା ତଲେ। ଆଉ ଇଟା ରାସ୍ତା ସେଟା। ମୁଇଁ ଟିକେ ତଲକେ ଉତରି ଆସିଥିଲି ଦେଖାବାର୍ ଲାଗି, ପେନ୍ ଦିଶବା କେଁ ବୋଲିଛେ, ପେନ୍ ନାଇଁ ଦିଶବା। ତ ଆମେ ପହଞ୍ଚି ଗଲାନ। ଆଉ ଯେହେତେ ହିଁ ବାଟୁ ଆମକୁ ଯାଇକରି ହରବରାବାର ନାନ, ଆମେ ରାସ୍ତା ତେ ଯାଇକରି ତାର୍ ମାନେ ଜାଗା ଦେଖିପାରମା। ତ ଠିକ୍ ଅଛେ, ଚାଲ ଲାଗିଥ। ସେଟା ସେ ଲାଲ ଡ୍ରେସ୍ ବାଲା, ସେଟା ଆମର୍ ପିଲାଟେ ମତେ ଅଟକିଛି, ଡାକୁଛି, ତ ଯିବାର୍କେ ପଡ଼ବା, ଚାଲ। ତ ଭାଇ, ଇଟା ତଲାଡୁଲେ ଉପରକେ ପଲେଇ ଆସୁନ। ଇଟା ଗୁଟେ ରାସ୍ତା ଯାଇଛେ, ବାଇପାସ୍ ରାସ୍ତା। ଇଦି ଆମକୁ ଯିବାର୍ ନାନ, ଆମେ ମେନ୍ ରାସ୍ତାରେ ଯିମା। ସେଟା ଯେନ୍ ଆମର୍ ପିଲାଟେ ଅଛେ, ଦେଖି ପାରୁଥିବେ। ଏଟା ପୁରା ଜଙ୍ଗଲ, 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 ପୁରା ଜଙ୍ଗଲ ସବୁଆଡ଼େ। ଇହାଦେ ପୁରା ମସ୍ତ ଦିଶୁଛେ ଜଙ୍ଗଲ। କେଁ ହେଲା ବେଲେ ବର୍ଷା ହେଇଛେ, ବର୍ଷା ହେଇଛେ ଆଉ ସବୁ ଗଛ୍ ପତର୍ ମାନେ ପାଲିଛେ ଆଉ ସବୁଆଡ଼େ ପୁରା ଶାଗୁଆ ଦିଶୁଛେ। ତ ଦେଖିପାରୁଥିବେ। ତ ଭାଇମାନେ, ଫାଇନାଲି ଆମେ ପଲେଇ ଆସ୍ଲୁ ଗିରି ଗୋବର୍ଦ୍ଧନର ସେ ମେନ୍ ଜାଗା ଯେନ୍ଟା ୱାଟରଫଲ୍ ହେ, ସେନ୍କେ ପଲେଇ ଆସ୍ଲୁନ। ଇଟା ଯାଉଛେ ମୁଇଁ, ମୋର୍ ପଛାଡ଼େ ଦେଖିପାରୁଥିବେ ସେଟା। ତ ଯିମା, ଚାଲ ଦେଖମା ଇନୁ କେନ୍ତା ନଜାରା ଅଛେ ଯେ। ତ ଫାଇନାଲି ପୁରା ପଲେଇ ଆସ୍ଲୁ ଆମେ ଗିରି ଗୋବର୍ଦ୍ଧନର ଉପର୍ ନିକେ। ଇଟା ଦେଖିପାରୁଥିବେ ଉପରର ନଜାରା ପୁରା। ଇଟା ବହୁତ ତଲ୍ ଅଛେ ଭାଇ। ବହୁତ। ଇଟା ପୁରା 12 ବଖରା ନୁ ବି ଆଉ ହାଇଟ୍ ଲାଗ୍ସି ମତେ। 12 ବଖରାଟା ଏତ୍କି ନାଇଁ ଡର୍ ଲାଗୁଥାଏ, ଇଟା ବହୁତ ଡର୍ ଲାଗୁଛେ। ଭାଇମାନେ, ଦେଖିପାରୁଥିବେ କେତେ ହାଇଟ୍ ଅଛେ ଇଏ ପୁରା, କେତେ ହାଇଟ୍ ଅଛେ ପୁରା ଦେଖିପାରୁଥିବେ ଇଟା। ମତେ ଯିବାର୍ ଲାଗି ବି ପୁରା ଡର୍ ଲାଗୁଛେ, ମୁଇଁ ଦେହ ତରା ଯାଇ ନାଇଁ ପାରମି, ଏତ୍କି ଦୂର ଦେଖାମି। ଏଟା ପେନ୍ ପଡୁଛେ ଭାଇ, ଆଉ ବର୍ଷା ଏଟା ହଉଛେ ପୁରା, ଦେଖିପାରୁଥିବେ। ତଲେ ପେନ୍ କମ୍ ଅଛେ, ଇହାଦେ କମ୍ ପେନ୍ ଆସୁଛେ ହେନୁ, ଆଉ ଟିକେ ବର୍ଷା ହେଲେ ପୁରା ବହୁତ ପେନ୍ ଆଏସି। କେନ୍ତା ନଜାରା ଭାଇ ଦେଖିପାରୁଥିବେ ପୁରା, ସୋ ବିୟୁଟିଫୁଲ। ପୁରା ଆମର୍ ଗାଁ ଟାୱାର ବି ଦିଶୁଛେ ଭାଇ। ମୋର୍ କ୍ୟାମେରା ଟିକେ ହେତ୍କି ଫୋକସ୍ କରି ନାଇଁ ପାରବାର୍, ନା ହେଲେ ପୁରା ଟାୱାର ବି ଦିଶୁଛେ। ଆଉ ଏଟା ପାଗ୍ ବି ଟିକେ ହେନା ଦେଇଛେ, ଦିସ୍ତା କି ନାଇଁ ଦିସ୍ତା ସେଟା ଅଲଗା କଥା। କେନ୍ତା ପାହାଡ଼ ଯାଇଛେ ଦେଖ ହେଟା, ହେଟା ମାନେ ସବୁ ପାହାଡ଼ ପୁରା। ଆଉ ଏଟା ଆମର୍ ପିଲାମାନେ ସେ ଆଡ଼କେ ଗଲେନ। ତ ଭାଇମାନେ, ଦେଖିପାରୁଥିବେ କେନ୍ତା ଜାଗା ଅଛେ, କେନ୍ତା ଲୋକେସନ୍ ଏ, ଇଟା ପୁରା ମସ୍ତ ଅଛେ, ଇଟା ବି ଭଲ୍ ଅଛେ, ପୁରା ଜବରଦସ୍ତ ଅଛେ। ଏଟା ବର୍ଷା ହଉଛେ ଆଉ ମୁଇଁ ଚାଲିଛେଁ, ଚାଲିଛେଁ ଲାଗିଛେ ଏଇଟା ଭ୍ଲଗ୍ ବନାବାରେ ମୁଇଁ। ଆଉ ଏଇଟା ପେନ୍ ଯାଉଛେ ଦେଖିପାରୁଥିବେ, ସେଟା ଜଙ୍ଗଲ ଆଡ଼ୁ ପୁରା ପେନ୍ ଆଏସି, ସେ ଆଡ଼ୁ। ଆଉ ଏଟା ପେନ୍ ଯାଉଛେ ଭାଇମାନେ। ଲୋକ୍ ବାକ୍ ଟିକେ ଜହନା ଜମି ଇନୁ, ଜହନା ଜମି ବେଲେ ଇନକେ ପ୍ରାୟ ଶ୍ରାବଣ ମାସ୍ ସରଲେ ଆଏସନ୍ ଭୁଜି ଭୁଜା କରି। ଆଉ ଗୁଟେ ଗିରି ଗୋବର୍ଦ୍ଧନ ପୂଜା ହେଲେ ଗୁଟେ ଆଏସନ୍। ତ ଇହାଦେ ଆମେ ଆରେ ପିଟ୍କେ ଯିମା, ଦେଖିପାରୁଥିବେ ପେନ୍ ଅଛି। ଯାଉଛେଁ। ପୁରା ବଢ଼ିଆ ନଜାରା ଅଛେ ଭାଇ। କେନ୍ତା ଲାଗୁଛେ ସିଓର କମେଣ୍ଟ କରବେ। ଭଲ୍ ଲାଗଲେ ବି କମେଣ୍ଟ କରବେ, ଭଲ୍ ନାଇଁ ଲାଗଲେ ବି କମେଣ୍ଟ କରବେ। ଏଟା ପୁରା ସବୁଆଡ଼େ ଜଙ୍ଗଲ, ପୁରା ପାହାଡ଼ କେନ୍ତା ଦିଶୁଛେ ଦେଖିପାରୁଥିବେ। ଆମର୍ ପଶ୍ଚିମ ଓଡ଼ିଶାରେ ଏନ୍ତା ଜାଗାମାନେ ବି ଅଛେ, ବହୁତ ଜାଗାମାନେ ଏନ୍ତା ଅଛେ, ଯେନ୍ଟା କି ଭିତରେ ଲୁକି ରହିଯାଇଛେ, ଗାଁ ମାନକୁ ଅଛେ, ଗାଁ ମାନକର୍ ଭିତରେ, ଜଙ୍ଗଲ ଭିତରେ ଗାଁ ମାନେ ଅଛେ, ସେ ଭିତରେ ଏନ୍ତା ଜାଗାମାନେ ଅଛେ। ଦେଖିପାରୁଥିବେ କେନ୍ତା ମସ୍ତ ନଜାରା ପୁରା। ଇଟା ଗୁଟେ ଗୌରବର କଥା ହେ, କାଏଁ କି ଆମର୍ ପଶ୍ଚିମ ଓଡ଼ିଶାରେ ସବୁ ଦେଖବାର୍କେ ମିଲୁଛେ। ଯେନ୍ ଭାଇମାନେ ନାଇଁ ଦେଖି, ସିଓର ସିଓର ଦିନେ ଆସିକରି ଦେଖି ଦେଖବେ କେନ୍ତା ଦିଶୁଛେ ଜାଗା। ତ କେତେ ଲୋକ୍ ଇନକେ ଆଏସନ୍ ଯେ ଦେଖି ଦେଖବେ। ଇଟା ଗୁଟେ ଭୋଜି କରା ଲୋକେସନ୍ ଏ ପୁରା। ଆଉ ଉପରେ କୃଷ୍ଣ ମନ୍ଦିରଟେ ଅଛେ ଛୋଟ୍ଟେ, ସେନକେ ବି ଯିମା। ତ ଇନି ନଜାରା ପହଲା ଦେଖିନଉନ୍ ଆପଣମାନେ। ପୁରା ଫୁଲ୍ ଜୋରଜାରରେ ପାଏନ୍ ଯାଉଛେ ଇଟା। କେତେ ଉପରୁ ପାଏନ୍ ପଡୁଛେ ଦେଖିପାରୁଥିବେ, ଇଟା ଦିଶୁଛେ ବେଲା। ପୁରା ବାହୁବଲି ସୁଟିଂ ହେବା ହେଲେ କଲେ ବି ଚଲବା, ହେନ୍ତା ଦିଶୁଛେ ଜାଗା। ଓ, ହେଟା ତଲେ ପୁରା, ପୁରା ତଲକେ ଦିଶୁଛେ ଭାଇ। ତ ତଲକେ ବି ଯିମା, ତଲ ଆଡୁ ଦେଖାମା। ପହଲା ଉପର ଆଡୁ ଏନ୍ଜୟ କରିନୁ ଟିକେ। କେନ୍ତା ପାହାଡ଼ ପୁରା, କେତେଟା ପାହାଡ଼ ଦିଶୁଛେ ଦେଖିପାରୁଥିବେ ବେଲେ, ଦିଶୁଥିବା ବେଲେ ଦେଖ। ଆମର୍ ପିଲାମାନେ ସେହେନ୍କେ ପହଞ୍ଚି ଗଲେନ, ସେଟା ସେ ଲାଲ୍ କ୍ୟାପ୍ ବାଲା ହେଟା। ତ ହେ ବାଟେ ତଲକେ ଉତରିବେ, ମତେ ଡାକୁଛନ୍ ସେମାନେ। ସିଆଡ଼େ ତଲକେ ଉତରୁଛନ୍, ଦେଖିପାରୁଥିବେ। ହେତ୍କି ଉପରୁଲେ ପୁରା ତଲକେ ଉତରିବାରେ ହେ ବାଟେ ରାସ୍ତା ଅଛେ। ତ ଇନୁ ଏନ୍ତା ନଜାରା ଭାଇ ଦେଖିପାରୁଥିବେ। ଉପରେ ଟିକେ ଚଢ଼ମା। ଓ, ପୁରା ବହୁତ ହାଇଟ୍ ଅଛେ ହୋ। ତଲାକେ ଯିବାର୍ ଲାଗି ପୁରା ନା କହନା ସାହସ ନାଇଁ ପୁରବାର୍, ମୁଇଁ ନାଇଁ ଯାଏ ବି। ମତେ ଏନ୍ତା ପୁରା ବହୁତ ଡର ଲାଗ୍ସି ଭାଇ। ତ ଠିକ୍ ଅଛେ, ଦେଖିପାରୁଥିବେ। ଇଆଡ଼େ ସିଆଡ଼କେ ରାସ୍ତା ଯାଇଛେ, ରାସ୍ତା ଯାଇଛେ ବେଲେ ସିଆଡ଼େ ବୁଲି ବୁଲା ଯାଏସନ୍ ଇଆଡ଼କେ ସବୁ ଏଟା। ତ ଠିକ୍ ଅଛେ ଭାଇ, ଭିଡ଼ିଓ ଦେଖୁଥ, ଏନ୍ଜୟ କରିଥ, ଲାଗିଥ। ସେଟା ପୁରା ଜଙ୍ଗଲରେ କୁହୁଲା କୁହୁଲା ଛୁଟୁଛେ, ପୁରା ଫାପ୍ ଉଠୁଛେ। ଏଟା ପ୍ରଜାପତି ମାନେ ଏଟା ବସିଛନ୍। ପୁରା ମସ୍ତ ନଜାରା ଅଛେ ଭାଇ, ଏନ୍ଜୟ କରୁଥ, ଦେଖୁଥ। କେନ୍ତା ଅଛେ ଜାଗା ଦେଖିପାରୁଥିବ। ତ ଭାଇମାନେ, ଇହାଦେ ଯିମା ଯାଉଁ ସେ କୃଷ୍ଣ ମନ୍ଦିର୍ ନିକେ। ତ ଏଇଟା ସେ ମେନ୍ ଜାଗା ଏ, କାଣା କୁର୍ମାଟେ ଅଛେ ଏଇଟା। ଆଉ ଏଇଟା ସେ ମନ୍ଦିର୍ ଏ। ଜଙ୍ଗଲ ଭିତରେ ପୁରା ଅଛେ। କେନ୍ତା ନଜାରା ଅଛେ ଇନେ ଦେଖିପାରୁଥିବେ। ପୁରା ଏଇଟା କୃଷ୍ଣ ମହାପ୍ରଭୁ ଅଛନ୍। ଆଉ ଏଇଟା ସେ ମନ୍ଦିର୍ ଏ, ଛୋଟ ମନ୍ଦିର୍ ଏ, ବାକି ବହୁତ ବଢ଼ିଆ ଦିଶୁଛେ, କାଏଁ ହେଲା ଜଙ୍ଗଲ ଭିତରେ ଅଛେ। ତ ଏଇ ମନ୍ଦିରର ବାବଦରେ ଶୁନବାର୍ ଲାଗି ମିଲିଛେ କି ଇନୁ ଜାଣା ବି ପୁରା ସଚ୍ଚା ମନ୍ ସେ ମାଗବ ବେଲେ ପୁରା ମିଲି ଯାଏସି। ତ ହେଟା ଆଉ କାଣା କହେମି, ଆପଣମାନେ ଆସଲେ ମାଗି ଦେଖିବେ, ପୁରା ହଉଥିବା ଯାହା ଲାଗୁଛେ। ଏଟା କଥାରେ ଅଛେ ପୁରି, ମାନଲେ ଭଗବାନ, ନାଇଁ ହେଲେ ପଥର। ତ ଦେଖିପାରୁଥିବେ, ଇନକେ ଆସି ଦେଖିବେ କେନ୍ତା ଜାଗା ଦିଶୁଛେ, ଦେଖିପାରୁଥିବେ ଏଟା ମନ୍ଦିର୍ ଏ। ଏଟା ମୁଇଁ ଠିଆ ହେଇଛେଁ, ଖରା ବହୁତ କରୁଛେ ଇହାଦେ, ପାଏନ୍ ବର୍ଷୁଥିଲା ଭାଇ ଇହାଦେ, ତ ସାଙ୍ଗେ ସାଙ୍ଗେ ଫେର୍ ଖରା। ଏଟା ଦେଖିପାରୁଥିବେ କେତେ ମତେ ପୁରା ଝାଲ୍ ଦେଇନେଲାନ ଯେ। ତ ଠିକ୍ ଅଛେ, ତାକର୍ ନିକେ ଯୋଉ ଯିମା, ଯୋଉ କେନ୍ ବାଟେ ଉତରିଛନ୍ ଟିକେ ଦେଖମା। ନାଇଁ, ପହଲାରୁ ତାହାକୁ ଟିକେ ଉପରୁଲେ ଦେଖମା ଯୋଉ ତ। କେଡ଼ି କେଡ଼ି ଦିଶୁଛନ୍, କେନ୍ତା ଦିଶୁଛନ୍ ଟିକେ ଦେଖମା। ପୁରା ମୁଡ୍ କିନ୍ଦ୍ରେ ଦେବା ଭାଇ। ଯଦି BP high ଅଛେ ବେଲେ ଇଥି ନାଇଁ କହନ, ସିଧା ତଲକେ ପଲେଇ ଯିବେ। ଓଏ, କେନ ଅଛୁ ରେ? ଓଏ! ତ ଦେଖିପାରୁଥିବେ କେନ୍ତା ଝରଣା ଝରୁଛି। ହେନ୍କେ ଯିମା ଇହାଦେ। ଓ ଏଇଟା ପୁରା ଇନି ନଜାରା ଏ। ଓ, ଟିକେ ଭଟାକେ ଆସ ତ। କେନ୍ତା ପାଏନ୍ ପଡୁଛେ ଦେଖିପାରୁଥିବେ। ଆମର୍ ପିଲାମାନଙ୍କୁ ଡାକୁଛେଁ ହେଟା, ସେମାନେ ମତେ ଡାକୁଛନ୍, ମୁଇଁ ତାହାକୁ ଡାକୁଛେଁ। ବେଲେ ଉପରୁ କେଡ଼େ କେଡ଼େ ଦିଶବେ ଟିକେ ଦେଖମା ବୋଲଛେଁ। ତ ଆମେ ଉତରିମୁ ଇହାଦେ ତଲକେ ଗଲେ ବାକି ଭିଡିଓ ଦେଖମା। ତଲକେ ଉତରିସି ଭାଇ, ଡର ଲାଗଲାନ। କେନ୍ତା ବାତା ଉତରିବାର୍କେ ପଡୁଛେ ଏଟା ଦେଖିପାରୁଥିବେ ଭାଇମାନେ। ପୁରା ମତେ ଗହଦି ଗଲାନ। ତ ଧୀରେ ଧୀରେ ଉତରିବାର୍ ପଡବା ଆମକୁ। ଇଟା ପଛକେ ଦେଖ, ହେ ବାଟେ ଉତରିଛେଁ ଏଟା। ଆମର୍ ପିଲାମାନେ ବି ଉତରିକିରି ଗଲେନ। ଓଟା ଯାଉଛେଁ। କେନ୍ତା ଜାଗା ଅଛେ ପୁରା ଦେଖିପାରୁଥିବେ ଭାଇମାନେ, ପୁରା ଜଙ୍ଗଲ, ପୁରା ପଥର, ପଥର, ପଥର। ସେଟା ପାଏନ୍ ପଡୁଛେ, ସେଟା ଦେଖିପାରୁଥିବେ। ତ ଚାଲ ପାସ୍କେ ଟିକେ ଦେଖମା। ତ ଫାଇନାଲି ପୁରା ପଲେଇ ଆସିଲୁନ ତଲକେ। ସେଟା ଉପରେ ଦେଖ କେନ୍ତା ପାଏନ୍ ପଡୁଛେ ଏଟା। ପାଏନ୍ ଇହାଦେ ଜହ ନୁହେଁ ବଢ଼େ ତେଲ୍। ତ କମ୍ ଅଛେ, ଗାଧୁଛନ୍ ପିଲାମାନେ ବି, ଏନ୍ଜୟ କରୁଛନ୍। ଦେଖିପାରୁଥିବ। ତଲର୍ ନଜାରା ଦେଖିପାରୁଥିବେ ଏଇଟା। ପୁରା ଫୁଲ୍ ଧମାକା ଦିଶୁଛେ। ଆମେ ପଲେଇ ଆସିଲୁନ ପୁରା ମେନ୍ ସିନ୍‌କେ। ଏଟା ଦେଖିପାରୁଥିବେ କେତେ ଉପରୁ ପାଏନ୍ ପଡୁଛେ ପୁରା। ତ ଭିତରେ ଗୋଟେ ଗୁମ୍ଫାଟେ ଅଛେ, ଭିତରେ ଗୁମ୍ଫା ନିକେ ସେଟା ମୋର୍ ପୁତୁରା ଶୁଇଛେ, ଦେଖିପାରୁଥିବେ କେନ୍ତା ଦିଶୁଛେ, ଶୁଇଛେ। ଆଉ ଏଇଟା ସୁମନ ବାବୁ, ପୁରା ବହୁତ ବଢ଼ିଆ ଦିଶୁଛେ। ସେଟା ପୁରା ମହୁଗୁଡ଼ାଟେ ଅଛେ, ଦେଖିପାରୁଥିବେ, ବହୁତ ଖତରନାକ। ଏଇଟା ପୁରା ନଜାରା। ଫଟୋ ଘିଚମା ଇହାଦେ ମୋର୍ ପୁତୁରାକେ। ଏଇଟା ପିଲାମାନେ ବି ଗାଧୁଛନ୍। ଆମେ ଖାଇ ପିଇ ଆସୁ ଟିକେ। ଏଟା ଖାଇବା ଟାଇମ୍ ଯୋଉ ମୁଢ଼ି ମିକ୍ସଚର୍ ଏନ୍ତା କରି। ତ ସିଆଡ଼େ ଫଟୋ ହଉଛନ୍। ଏତ୍କି ନଜାରା ଏନି। ତ ହେ ଗୁମ୍ଫା ନିକେ ବି ଯିମା, ଖାଇ ପିଇ ସାରିଲେ ଟିକେ ଯିମା ଗୁମ୍ଫା ନିକେ, ବୁଲି ବୁଲା ଆମା ତେହେରୁ ଗାଧି ଗୁଧା କରି। ଗୁମ୍ଫା ନ ଖାମା। ଫଟୋ ଫୁଟା ହେମା, ଗୁମ୍ଫା ନ ଖାମା। ହେନ ପୂଜା କରସନ୍ ଯିବୁ। ମୋର୍ ପୁତୁରା ସେଟା ଗୁମ୍ଫା ନିକେ ପଲେଇ ଗଲାନ, ଟିକେ ଦେଖି ଆମା ଭିତରକେ ବୋଲି। ତ ନାଇଁ ଗାଧଲେ ସେ ଭିତରକେ ନାଇଁ ଢୁକନ୍ ବାଗିର୍ ଲାଗୁଛେ। ଯଉଁ ତଥାପି ଟିକେ ଦେଖି ଆସିଦେମା। ପାଏନ୍ କେନ୍ତା ପଡୁଛେ ଦେଖିପାରୁଥିବେ। କେନ୍ତା ଅଛେ ଭିତର? ଗୁମ୍ଫା ଭିତର ଏଇଟା। ତ ଦେଖିପାରୁଥିବେ ଭାଇମାନେ, ଇ ଭିତରକେ ପୁରା ଢୁକସନ୍, ଭିତରକେ ପୁରା ଖୋଲ୍ ଅଛେ। ହେ ଭିତରକେ ପୁରା ଢୁକସନ୍। ମୁଇଁ ବି ଢୁକିଥିଲି ଥରେ, ବାକି କିଛି ଏନା ଦେଖବାର୍ ଲାଗି ଡର୍ ଲାଗ୍ସି ଭିତରେ। ଆଉ ଇଟା ଋଷି ମୁନି ଅଛନ୍ ଇନୁ, ତାହାକୁ ଜୟ ଜୁହାର। ଆଉ ଇଟା ପୁରା ମେନ୍ ନଜାରା, ଇଟା ପୁରା ପାଏନ୍ ପଡୁଛେ। ଆମର୍ ପିଲାମାନେ ସେଟା। ତ ଇଟା ଆମର୍ ମୁଢ଼ି ଖିଆ, ଇଟା ମୁଢ଼ି ମିକ୍ସଚର୍ ସାଙ୍ଗେ ଯେ। ଏଟା ଭାଇମାନେ ଦେଖ, କେନ୍ ଗାଁର ଭାଇମାନେ? କନାଗାଡ଼, କନାଗାଡ଼। କନାଗାଡ଼ର ଭାଇମାନେ ଏଇଟା। ରାମପୁର, ରାମପୁର, କନାଗାଡ଼, ରାମପୁର। ରାମପୁର କନାଗାଡ଼, ନାଁ ମାନେ କହ। ମୋର୍ ନାଁ ଆର୍ୟନ ବିଶ୍ୱାସ। ବାଦଲ, ପିକୁ। ଏଟା ଭାଇମାନେ ଦେଖି ଆସିଛନ୍, ଏଟା ଦେଖି ପାରୁଥିବେ। ତ ଏଇନ ଭେଟ୍ ପଡ଼ିଗଲେ। ଦେଖି ପାରୁଥିବେ, ପୁରା ଫୁଲ୍ ଏନ୍ଜୟ କରୁଛନ୍ ସେମାନେ ବି। ବହୁତ ଦୂର ଚାଷୀ। ପୁରା ବହୁତ ଦୂରରୁ ଆସିଛନ୍ ଏଟା। ସେହେଡ଼ା ଉପରେ ବି ଠିଆ ହେଇଛନ୍, ଦେଖି ପାରୁଥିବେ। ଦେଖି ପାରୁଥିବେ, ଏଇଟା ପୁରା ଫୁଲ୍ ଏନ୍ଜୟ କରୁଛନ୍ ତାପନେ ବି। ଆଉ ଏଇଟା ଆମର ମୁଢ଼ି ଖିଆ ଭିଡ଼ିଓ ଟିକେ ଦେଖିନିଅ। ଆଉ କାଁ କାଁ ଆନିଛ ପିଲେ? ମିକ୍ସଚର, ମୁଢ଼ି, ଲୁକ ଲୁକ ଫ୍ରେଣ୍ଡ। ଆମର ପିଲାମାନେ କେନ୍ତା ଏନ୍ଜୟ କରୁଛନ୍ ଦେଖି ପାରୁଥିବେ, ପୁରା ଫୁଲ୍ ଏନ୍ଜୟ। ଓହୋ, ପୁରା ଷ୍ଟଣ୍ଟ ବାଲେ ସବୁ। ୱାଓ! ପୁରା ଦେଖି ପାରୁଥିବେ, ପୁରା ଫୁଲ୍ ସବ୍ ହେଇଛନ୍ ସେମାନେ, ଫୁଲ୍ ଏନ୍ଜୟ କରୁଛନ୍। ଓହୋ, ପୁରା ଷ୍ଟଣ୍ଟମ୍ୟାନ୍, ଷ୍ଟଣ୍ଟମ୍ୟାନ୍ ମାନେ। କେନ୍ତା ଗାଧୁଛନ୍ ଦେଖି ପାରୁଥିବେ, ପୁରା ଫୁଲ୍ ଏନ୍ଜୟ କରୁଛନ୍ ଭାଇମାନେ। ତୁମେ ବି ଆସି ଦେଖ ଥରେ କେନ୍ତା ଲାଗ୍ବା ଏ ଜାଗାକେ। ପୁରା ଫୁଲ୍ ଏନ୍ଜୟ, ଫୁଲ୍ ଏନ୍ଜୟ, ଫୁଲ୍ ଏନ୍ଜୟ। ଦେଖି ପାରୁଥିବେ କେନ୍ତା ପୁରା ଏନ୍ଜୟ କରୁଛନ୍ ଯେ ଆମର୍ ପିଲାମାନେ। ଓହୋ, କେନ୍ତା ଲାଗୁଛେ? କେନ୍ତା ଏନ୍ଜୟ କରୁଛନ୍ ଆମର୍ ପିଲାମାନେ, ଦେଖି ପାରୁଥିବ। ହର ହର ମହାଦେବ। କେନ୍ତା ପୋଜ୍ ମାନେ ଦଉଛନ୍ ଆମର୍ ପିଲାମାନେ, ଦେଖି ପାରୁଥିବ ଏଇଟା। ପୁରା ହର ହର ମହାଦେବ। ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ପୁରା ଫୁଲ୍ ଏନ୍ଜୟ, ଫୁଲ୍ ଏନ୍ଜୟ। ର। ଦେଖି ପାରୁଥିବେ ଆମର୍ ପୁରା ଏଇଟା ବାବା, ବାବା ଯେନ୍ଟା କି ପୁରା ଧ୍ୟାନରେ ପଲେଇଛନ୍। ଦେଖି ପାରୁଥିବ କେନ୍ତା ପୁରା, ଦେଖି ପାରୁଥିବେ କେନ୍ତା ଏନ୍ଜୟ କରୁଛନ୍ ପିଲାମାନେ ଆମର୍। କମ୍ ପାଏନ୍ ଆସୁଛେ ତଥାପି ପୁରା ବହୁତ ବଢ଼ିଆ ଲାଗୁଛେ। ଜାଗାନୁ ଆମେ ଅଛୁ, ଦେଖି ପାରୁଛ। ଏଟା ସେ ଗୁମ୍ଫାନୁ ପଥର ତଲେ ପୁରା। ଓ ଏଇଟା ଗୁମ୍ଫା ମାନେ ଯାଇଛେ ଭିତରକେ ପୁରା ଯାଇଛେ ଏଟା ଗୁମ୍ଫା। ଚାଲ ଢୁକମା, ଚାଲ। ସେ ହେଟା ଗୋଟେ ଗୁମ୍ଫା ଯାଇଛେ ପୁରା ଭିତରକେ। ଏଟା ଆମର ବାବା ମାନେ ଅଛନ୍। ଏ ଭାଇ ମାନେ ଭିତରେ ଢୁକବେ ପରେ ଇହାଦେ। ତ ଦେଖି ପାରୁଥିବେ କେନ୍ତା ଜାଗା ଅଛି। ଦେଖି ପାରୁଥିବେ, ଆମେ ଏଟା ଅଧା ଦୂର ଢୁକିମୁ। ଯେତ୍କି ଦୂର ପାରବେ ଟିକେ ଯିବେ। ଆଉ ଟର୍ଚ ଟା ଟିକେ ମାରିଦବ। ଏଇଟା ଆମେ ପୁରା ସେ ମେନ୍ ଜାଗା ଯେନୁ ପୂଜା କରସନ୍ ସେନୁ ଏଇଟା ଅଛୁ। ଭିତରକେ ଯିବାର୍ ଲାଗି ପ୍ଲାନ୍ ଚାଲିଛେ ଆମର, ବାକି କିଏ ପହଲା ଯିବା ନାଇଁ ଫାଇନାଲ୍ ହେଇପାରବା। ମୁଇଁ ଯିମି, ଲେଟ୍ ଚାଲ। ଏଇଟା ବାବା, ଋଷିମୁନି ବାବା। ତ ଦେଖିପାରୁଥିବେ କେନ୍ତା ଜାଗାନୁ ଆମେ ଅଛୁ ଏଇଟା। ଆଉ ଇଆଡ଼େ ପାଏନ୍ ପୁରା ଫୁଲ୍ ପଡୁଛେ। ତ ଭାଇମାନେ, ଫାଇନାଲି ଇଟା ସେ ଗୁମ୍ଫା ଏ। ସେ ଭିତର ପୁରା, ଭିତରକେ ତ ଆମେ ନା ଢୁକୁନୁ ଇହାଦେ। ଆଉ ଇଟା ଆମର୍ ବାବା ବସିଛନ୍ ମୋର୍ ପଛଆଡ଼େ, ଦେଖିପାରୁଥିବେ। ଏଟା ରାମ ରାମ ଲେଖା ହେଇଛେ, ସବୁଆଡ଼େ ରାମ ରାମ ଲେଖା ହେଇଛେ। ଆଉ ବାହାରେ ଗୁଟେ ବାବା ଅଛନ୍। ତ ଚାଲ ଭାଇମାନେ, ଏତକର ଗୁଧା ବୁଡ଼ା କର୍ମା ଟିକେ। ଆଉ ମୁଇଁ ବି ଟିକେ ଗାଧସି ଏତକର। ମୁଇଁ ବି ଟିକେ ଗାଧସି। କେନ୍ତା ନଜାରା ଅଛେ ଦେଖିପାରୁଥିବେ, ପୁରା ପାଏନ୍ ପଡୁଛେ। ବାବା ପୁରା ଠିଆ ହେଇଛନ୍ ସେଟା। 10 ବରଷ ତପସ୍ୟା କଲା ପରେ ହେନ୍ତା କାଣା ମାଗିଛନ୍ ଯେ? କେନ୍ତା ନଜାରା ଏଇଟା। କେନ୍ତା ନଜାରା ଅଛେ ଦେଖିପାରୁଥିବ ଏଇଟା। ଏଇଟା ପୁରା ପେନ୍ ପଡୁଛେ ଉପରୁଲେ। ପୁରା ବହୁତ ଖତରନାକ ଦିଶୁଛେ ଜାଗା, ଦେଖିପାରୁଥିବ ହେଟା। ବାବା ଆସୁଥାଇ ଅସମ୍ଭବ କରି ସମ୍ଭବ। ଜାଗା କେନ୍ତା ଅଛେ ପୁରା ଦେଖିପାରୁଥିବ ଏଇଟା। ଇଆଡ଼େ ପେନ୍ ଯାଇଛେ। ଏଇଟା ଏଇ ସାଇଡ୍ ଆଡ଼ୁ ଦେଖିପାରୁଥିବେ କେନ୍ତା ଦିଶୁଛେ ଇଏ ପୁରା। ଆଉ ଏଇଟା ସାପ୍ ଗୁଟେ ମାରିକିରି କିଏ ଗୁଟେ ଉଲେଇ ନେଇଛେ, ଦେଖିପାରୁଥିବେ କେନ୍ତା ଦିଶୁଛେ ଇଏ। ଦେଖିପାରୁଥିବେ ନଜାରା ପୁରା। ସିଆଡ଼କେ ପେନ୍ ଯାଇଛେ ଏଇଟା। ତ ଠିକ୍ ଅଛେ ଭାଇ, ମୁଇଁ ବି ଯାଏସି ଟିକେ ଗଧା ଗୁଡ଼ା କର୍ମି। ତ ଦେଖମା କେନ୍ତା ଲାଗ୍ବା ଭିତରକେ ଟିକେ ଦେଖି। ମୁଇଁ ଯିବା ତ ସବ୍ ଗାଧଲେନ। ଠିକ୍ ଅଛେ, ଚାଲ ଗାଧମା ଟିକେ। ତ ଇହାଦେ ଗାଧବାରଟା ମୋର୍ ପାଲି ପଡ଼ିଛେ, ସବେ ଗାଧୁଛନ୍। ସେ ବାବୁ କ୍ୟାମେରା ଧରିଛନ୍, ଦେଖିପାରୁଥିବେ। ଏଇ, ଇହାଦେ ଟିକେ ଜମ୍ପ ମାରି। ଦେଖ, କଖନ ଯିବା ନା ରେ? ଏଇଠି ବସ। ଏଇଠି କଖନ ଅଛି? ଏଇଠି କଖନ ଯିବା ନା? ଦେଖିପାରୁଥିବେ। ତ କେନ୍ତା ଏମାନେ ପୁରା ଏନ୍ଜୟ କରୁଛନ୍। ଏଟା ପୁରା ପାନି ଝରୁଛେ। ଏଟା ଦେଖିପାରୁଥିବ କେନ୍ତା ପାନି ଝରୁଛେ। ଦେଖୁଥିବ। ଏଟା ଯିମା ପାସ୍କେ। ଭାଇ ବି କଣ 4-2 ନା କଣ? ହଁ। ତ ଭାଇମାନେ, ଦେଖିପାରୁଥିବେ କେନ୍ତା ବଢ଼ିଆ ଲାଗୁଛେ ଜାଗାଟା ପୁରା ଏକ ନମ୍ବର। ଓହୋ, ପୁରା ବହୁତ ବଢ଼ିଆ ଲାଗୁଛେ। ଆଉ ପିଲାମାନେ ସବୁ ଗାଧି ସାରିଲେନ। ଆଉ ଇହାଦେ ମୁଇଁ ବି ବାହାରମି। ତ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ଭଲ୍ ଲାଗଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଠିକ୍ ଅଛେ ଭାଇ, ଧନ୍ୟବାଦ। ମୁଇଁ ଗାଧି ସାରସି, ତେହେରୁ ବାକି ଭିଡ଼ିଓ। ତ ଭାଇମାନେ, ଆମେ ତ ଗୁଧା ଗୁଡ଼ା କରିସାରିଲେନୁ। ତ ଆମର ପିଲାମାନେ, ପିଲା କେନ୍ତା ଲାଗଲା ବାବୁ? ବହୁତ ଭଲ୍ ଲାଗଲା ଗିରି ଗୋବର୍ଦ୍ଧନ ନଲି ଚୁଆଁର। ଆଉ ବହୁତ ସଫା ଲାଗୁଛେ, ଖେଲି ବୁଲିକିରି ଇଟା ଘରକେ ଯାଉଛୁ। ହଁ, ତ ବହୁତ ବଢ଼ିଆ ଲାଗ୍ସି ଜାଗା ବି। ବାଏ ବାଏ, ଆମେ ଘରକେ ଯାଉଛୁ। ତ ଭାଇମାନେ, ଆଜିର ଭ୍ଲଗ୍ରେ ଏତ୍କି ଥିଲା। ଫେର୍ ଭେଟ୍ ହେମା ନେକ୍ସଟ ଭ୍ଲଗ୍ରେ, ନେକ୍ସଟ ଜାଗାରେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲ୍କେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। ଠିକ୍ ଅଛେ ଭାଇ, ଧନ୍ୟବାଦ। ଜୟ ହିନ୍ଦ, ଧନ୍ୟବାଦ। ଜୟ ହିନ୍ଦ।